ସମ୍ବଲପୁରୀ ଖବରକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆମେ ପହଞ୍ଚି ଆସିଛୁ ପାଇକମାଲ ବ୍ଲକ ବୁଖରାମୁଡ଼ା ପଞ୍ଚାୟତ। ଇ ପଞ୍ଚାୟତରେ ବିଭିନ୍ନ ଭାଇଟେ ଅଛନ୍, ବହୁତ ସୁନ୍ଦର ସୁନ୍ଦର ଗୀତ ଗାଇ ଜାନସନ୍। ଆସୁନ୍ ଜାନମା ତାକର ବିଷୟରେ। ମୋ ନାଁ ସୁଦାସ ମଲ୍ଲିକ। ମୁଁ ଆମ ବୁକରାମୁଣ୍ଡା ପଞ୍ଚାୟତ, ବ୍ଲକ ପାଇକମାଲ। ମୁଁ ଆଘ ପଢ଼ୁଥିବା ଆମର୍ ସ୍କୁଲର ହେଲା ନାମ ବାପୁଜୀ ସ୍କୁଲରେ ମୁଁ ବର୍ତ୍ତମାନ ପାଠ ପଢ଼ୁଥିଲି। ସେ ବିଷୟରେ କିଛି ଆଜି ଆମେ ନ୍ୟୁଜ୍ ଅପଡେଟ୍ ବାଗିରଟା ଭିଡ଼ିଓଟା ବନଉଛୁ। ଯଦି ଭିଡ଼ିଓ ଆପଣମାନକେ କିଛି ଭଲ୍ ଲାଗିପାରେ, ଯଦି ଭଲ୍ ବି ଲାଗିପାରେ ବୋଇଲେ ଆମକୁ ଲାଇକ୍ କରବେ, ସେୟାର କରବେ ଆମର ଭିଡ଼ିଓକେ। ତ ଆମର ଭିଡ଼ିଓ ମାଧ୍ୟମରେ ଆପଣ କିଛି ଯେନ୍ଟା ପାଇବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ପାଖେ ଥିବା ଘଣ୍ଟି ବଟନକେ ଟିକେ ଦବେଇ ଦେବେ। ନମସ୍କାର, ଆଉ ବିଶେଷ କିଛି ମୁଇଁ ନାଇଁ କହେନ। ଏକ କରି ଆମର କାର୍ଯ୍ୟକ୍ରମଟା ଆମେ ଆଗକୁ ବଢ଼େଇ ଯିମା। ଧନ୍ୟବାଦ। ଆଖି ଠାରୁ ସ୍ୱପ୍ନ ଯେବେ ଅଲଗା ହବ, ବେଚରା ଏ ହୃଦୟଟା ଭାଙ୍ଗି ପଡ଼ିବ, ସେ ହୃଦୟକୁ ଆଉ କିଏ ଯୋଡ଼ିବ? ଯେବେ ଗାଁ ମୁଣ୍ଡ ମଶାଣିରେ ଜୁଇ ମୋର ଜଳିବ, ତୋର ମୋର ପ୍ରେମ ସାରା ଦୁନିଆଟା ଜାଣିବ। ଯେବେ ଆଖି ଲୁହ ବଦଳରେ ଲହୁ କାଲି ଢାଳିବ, ତୋର ମୋର ପ୍ରେମ ସାରା ଦୁନିଆଟା ଜାଣିବ। ମିଛରେ କହିଦେ ଭଲ ପାଉଁ ବୋଲି, ଆଉ କିଛି ଦିନ ବଞ୍ଚିଯିବି। ମୁଇଁ କିଛି ମାନେ ଓଡ଼ିଆ ବି ଜାନସି, ସମ୍ବଲପୁରୀ ବି ଜାନସି, ଆଉ ଏନ୍ତା ଜୁବିନ ନଟିଆଲର ହିନ୍ଦୀ ମାନେ ବି ଭଲ୍ ଭଲ୍ଟା ଗାଇ ଜାନସି। ଆଉ ମତେ ମୋର୍ କହବାର୍ ବିଷୟରେ ମୁଇଁ ଗୀତ ମାନଟା ବହୁତ ଭଲ୍ ବି ଗାଏସି। ସୁନାର ଗୀତଟେ ସୁନାବେ? ଆଜ୍ଞା, ଆଜ୍ଞା, ଶୁନେ ହେବା। ସାଇକଲ ନାଇଁ ଛାଇ, ଯେତେ ନାଚିଲେ ବି ନାଇଁ ହାରେ ମୁଇଁ, ଯେତେ ନାଚିଲେ ବି ନାଇଁ ହାରେ ମୁଇଁ, କଟା ବାଞ୍ଝି ପିଲା ମୁଇଁ ରେ ଚପରାଟି, ଆନନ୍ଦନଗର ପିଲା ମୁଇଁ ରେ ଚପରାଟି। ପା ଗା ରେ ଗା ସା ରେ ଧା ସା, ଲାଗେ ନା ଲାଗେ ନା ଭଲ ତୁମରି ବିନା ପ୍ରଭୁ ତୁମରି ବିନା। କେତେ ଆଲୋଚନ, କେତେ ଆକର୍ଷଣ, ହେଲେ କାରଣ ମୁଁ ଜାଣେ ନା। ଲାଗେ ନା, ଲାଗେ ନା ଭଲ ତୁମରି ବିନା ପ୍ରଭୁ ତୁମରି ବିନା। ଜୀବନ ନାହିଁ ମୋର ଟିକେ ଆୟୁଷ, ମୁକୁଟା କାଟି ଘର ଭାଙ୍ଗିଗଲେ ଭାଙ୍ଗି ଯାଉ। ସରକାର ତରଫରୁ କିଛି ଯଦି ସୁବିଧା ହେଇପାରିଲେ ବହୁତ ଆଗକେ ବଢ଼ି ପାରତେ। ତାକର୍ ଲାଇଭ୍‌ରେ ବହୁତ ସୁନ୍ଦର ସୁନ୍ଦର ଯେନ୍ଟା ଗୀତ ଗାଉଥିଲେ, ଦେଖି ପାରୁଥିଲେ ଆପଣମାନେ। ତ ଏନ୍ତା ଭାଇମାନଙ୍କୁ ବହୁତ ସାହାଯ୍ୟ କର, ଯେନ୍ଟା କି ଆଗକେ ବଢ଼ି ପାରବେ। ଯେନ୍ ଦିନକେ ଦିନ କଳାକାର ମାନେ ଭିତରେ ଲୁକି ଯାଉଛନ୍, ସେ କଳାକାର ମାନଙ୍କୁ ଆପଣମାନେ ସିଓର ଦେଖୁନ୍, ସିଓର ଲାଇକ୍, ସେୟାର, କମେଣ୍ଟ କରି ଆଗକେ ଚ୍ୟାନେଲକେ ବଢ଼େଇ ଦଉନ୍। ତ ଆପଣମାନଙ୍କୁ ଇ ଭିଡ଼ିଓଟା ବହୁତ ଭଲ ଲାଗିଥିବା, ତ ଲାଇକ୍, ସେୟାର, କମେଣ୍ଟ କରି ସିଓର ଜଣାବେ। ସମ୍ବଲପୁରୀ ଖବର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଏନ୍ତା କଲେ ଆପଣମାନଙ୍କ ନିକେ ଆମର ଭିଡ଼ିଓ ମାନେ ବହୁତ ଜଲ୍ଦି ପହଞ୍ଚିବା। ବିଷ୍ଣୁ ଭକ୍ତିର ସମସ୍ତଙ୍କୁ ଜୁହାର।